ଏ ଡବୋ, ଦେଖ ନୁ ଗା, ଆଜିକାଲି ସୋସିଆଲ ମିଡିଆ ଅନ୍ କରିଦେଲେ କିନି, ଯାହିଁ ତାହିଁ ବାହାରି ଯାଉଛେ ନେ। କେନ୍ ଆର୍ ଭଲ୍ ଜିନିଷ୍ ନି ଦେଖାବାର୍। ଇ ତ ଗା, ଇ ଟୁକେଲ୍ ପିଲା ଯାଇ ଦେଖ, ଦେଖ ଉଡ଼ାର ମନର ମଇନା, ଆର୍ ଉଡ଼ି ଗଲା ଗାଁ ବାଗି କାନା। ହଏ, ମୁଇଁ ରିଲ୍ସ ଦେଖଲେ ମନର ମଇନା, ଆର୍ ମନର ଚେନା। ହାଦି, ହାଦି। କାହିଁ ଯାଉଛ? ଆସ ତ ହୋ, ଇଆଡ଼େ ଟିକେ ଆସ। ହାଁ? କାହିଁ ଯାଉଛ? ଦେଖି ଯାଉଛେଁ। କାହାକେ? ଆଛନ୍ ଯେ। ହେନ୍ତି କେ? ଭିଡିଓ ବନା ତ, ୟୁଟ୍ୟୁବ ତି ଅପଲୋଡ କର ତ, ଲୋକ୍ ମାନେ ୟୁଟ୍ୟୁବ ତି ଅପଲୋଡ କରି କରି ଫେମସ୍ ହେଇଗଲେ ନେ। ଜାଣିଛ କି? କାଣା ଭିଡିଓ ବନାବାରେ? ତାର ବୁଆ ଦେଲା ଟଙ୍କା ତ ଚାପି କରି ରଖିଛେ। କ୍ୟାମେରା ଗୋଟେ ଘିନି ଗଲା କି ଘିନି ନେ। ନା, ନା, ଆଜକେ ଷ୍ଟାର କାଇଁ ଛୋଟ। ଏବର ଛୁଆ ମାନେ ବି ଷ୍ଟାର ହେଲା। ଯେତେ ଭିଡିଓ ବନାଲେ ବି ତ ଲାଇକ୍ ନି ଯିବା ହୋ, ଆର୍ ଲୋକ୍ ବି ମୋକେ ଟିକେ ଇସ୍ପାତ ନି କରବା ନେ। ଇସ୍ପାତ ବୋଲେ କାଣା ଗା? ଇ ସେ ସପୋର୍ଟ କିଆ କହୁଥିବା ରେ। ଓ ଫସୁଛନ୍ ରେ ଗାଁର ଲୋକ୍। ଭିଡିଓ ବନଉଛୁ, ନାଚୁଛୁ, ଡେଗୁଛୁ ବୋଲି। କେନ୍ ଭିଡିଓ ଗୋଟେ ବି ଭାଇରାଲ ନି ହେବା ଯେତେ ହସୁଛନ୍। ଦିନ ଆଏବା ସବକର୍ ମୁହଁ ବିଲତି ଆର୍ ସବୁ ଘରେ ଟିଭି ତି ଖାଲି ମୋର୍ ଭିଡିଓ ଚାଲୁଥିବା। ଆର୍ ମୋର୍ ଭିଡିଓକେ ଭାଇରାଲ କରି କରି ଏକା ଅଛେଁ। ଯାଏ ନି ଯାଏ ଭିଡିଓ ଗୋଟେ ଡାଲମି ଆର୍ ଭାଇରାଲ କରମି। ଆଜ୍ ଏକା ଯାଉଛେଁ ରହ। କେତେବେଲେ ଆଏସି ଆଏ ଗୁଟେ ରେ ମା, ଫୋନ୍ ଗୁଟେ କରସି। ହ୍ୟାଲୋ, କେତେବେଲେ ଆଏବ? ଜଲଦି ଆସ, କେତେବେଲେ ଅଟକାସ ମକେ ଆରୁ, ଗୁଲି ଖାଇଛେଁ। ପାରାସିଟାମଲ୍, ଜର୍ ହଉଥିଲା, ହେଥିର୍ ଲାଗି। ହଁ, ଆସ, ଆସ, ଜଲଦି ଆସ। ଭିଡିଓ ତ ବନାନୁ ବାବୁ। ହଏ, ହଏ। ହଏ, ବଢ଼ିଆ ହେଇଛେ ନା? ପୁରା ପାସ୍, ପୁରା, ପୁରା ଏକ ନମ୍ବର ହେଇଛେ। କାଲକେ ବନେଇଦେବୁ କି କଲେଜ ଯିବୁ? ଭିଡିଓ ବନାବ, ଫେମସ୍ ହେବାର ଅଛି। ଆର୍ କାନା ଡାକି ଆସି ଯେ? କାନା ଡାକି ଆସି ନି ଯାଏ ନା? ଶୁନ, ତୋର ସାଙ୍ଗସାଥି ମାନେ କଲେଜ ଟୁକେଲ୍ ମାନେ ଅଛନ୍। ବାह, ଠିକ୍ ଅଛେ। ତୁଇ କହିଦେବୁ, ମୋର୍ ଦଦା ଏଠି ଅଛନ୍, ଭିଡିଓ ବନାସନ୍, ତାଙ୍କର 132ଟା ଫଲୋୱର ବୋଲି। ପଟବେ ନାଇଁ। ଠିକ୍ ଅଛେ। ହଁ, ଯାଉଁ। ଏଇ, କାଣା ଗୁଛା କାଁ ହେଲା ହଲୁଛେ ଗା? ଚାଲ ତ ଯାଉଁ ଦେଖୁଁ, ଚାଲ। କୁକୁର ମାକର କେଁ? ନି ହେଇଥିବେ। ଖୁବ୍ ଲମ୍ବା ଅଛେ ରେ, କୁକୁର ତ ନି ହେଇଥିବା। ବାଲ୍ ଦିଶୁଛେ। ଆସ, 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 ଆସ। ବାଲ୍, ବାଲ୍। ଆସ ତ ଇଆଡ଼େ ଆସ। ଟୁକେଲ୍ ରେ। ୱା। ତମେ ଜାନୁଛ କି ନି, ତମକେ କେତେ ବେଲ୍ ହେଲା ମୁଇଁ ଅଟକିଛେଁ? ରନ୍ଧା ବଢ଼ା କରୁଥିଲ କେଁ, ଏତ୍କି ଲେଟ୍ କଲ ଯେ? ଜାନ୍। ଭକସ୍ କଲା ଜାନ୍, କାଠି କୁଠା ନେଇ କରିକେ ଟୁଣ୍ ଗନ୍ଧୁଛେ ଯେ। କି କାଣା ଖାଇ ଖୁଆ କରି ଆଇଲ? ଏ, ଇଟା ତ ପିଲା ଟୁକେଲ୍ ଦୁଇଟା ବାଗିର୍ ଲାଗୁଛେ ରେ। କେନ୍ଟା ହୋ? ଇଟା କଲେଜର ପିଲା ଟୁକେଲ୍ କେଁ? ଓଇ, ମକେ ତ ହେନ୍ତି ଲାଗୁଛେ ହୋ। କଲେଜ ପାଖର ଜଙ୍ଗଲ ଭିତରେ ବୋଲେ କଲେଜ ବାଲେ ଏକା ହେଇଥିବେ। ଇଟା କାଣା କ୍ଲାସ୍ କରୁଛନ୍ କିରେ? ଇଂଲିଶ କ୍ଲାସ୍ ବି ହେଇଥିବା, ଇଟା ପ୍ରାକ୍ଟିକାଲ ଚାଲୁଥିବା। ହେଇଥିବା। ଏ ପିଲା ଟୁକେଲ୍ ଦୁଇଟା ମାଷ୍ଟର ସେ କେନ୍ ବାଟୁଛେ? ଏମାନଙ୍କର ପାଖକେ ଟିକେ ଯାଉଁ ଉଦା। ହେଲୋ, ପାଖକେ ନି ଯାଉଁ ପେ, ଲାଜେ ହେବେ ବେ। ଉଦା। ତମରଟା ବାହାର କର ହୋ। ଡରବା ବେ। ଏ, ବନ୍ଧୁକ ନାଇଁ ସେ ହୋ। ହେଁ? ମୋବାଇଲ ବାହାର କର। ପିଲା ତ ବୁଢ଼ା ପିଲା ଗୁଟେ ଗା। ଏ ଟୁକେଲ୍ ତ ସାନେଟା ଗୁଟେ। ଖୁବ୍ ସାନେ ଅଛି। ହଁ, ଏଡ଼େ ଅନ୍ୟାୟକାରୀ ଲୋକେ ପରାତି ଅଛନ୍ ଯେ ଦେଖ ତ। Dinesh Musical. ବାବୁରେ, ଇ ପିଲା ଟୁକେଲର ଭିଡିଓକେ ମୋର୍ ଆଇଡିରୁ ଅପଲୋଡ କରିଦେସି ନେ। ହଏ, ଛାଡ଼ି ଦେସି ନେ ମୋର୍ ଆଇଡି ତ ଚଲବା, ଲୋକ୍ ତ ଦେଖବେ, ଏନ୍ତିଟା ତ ଦେଖୁଛନ୍। ଏ ବାପରେ। ଆଜିକାଲି ଗ୍ରୁପ୍ ମାନକେ ବି ତ ପିଲା ଟୁକେଲରଟା ଆଉଛେ। ହଏ, ହଏ। ମୁଇଁ ବି ଦେସି ଛାଡ଼ି। ଚାଲ୍। ସେ ତ ପଇସା ନି ଦେଲା ରେ, ହେଟା କେନ୍ତା କରମୁ ରେ? ହେ, ପଇସା ନି ଦଉଛେ? ହଏ। ଲୁକ କେତେ ଦିନ ଲୁକବା ବେଟା, ଲୁକ ତ। ଆରେ ଆମର୍ ପଇସା ଖାଇକରି କେନ୍ ଅଛେ କରି? ହେଁ? ବେଟା ଖାଲି ଇ ହପ୍ତା ପଇସା ନି ଦେଇଥୋ। ଘର୍ ସମ୍ମି, ତାହାଲେ ତାର ମା ବହେନ୍ ଠାରୁ ସବକେ ପିଠି ଛଲ ଛଲାମେର୍ ମୋର୍ ପଇସା ବାହାର କର। ଆମର୍ ପଇସା ଖାଇବେ କିରେ? ହେଁ? ଏମାନେ ଆମର୍ ପଇସା ଖାଇବେ। ଦେଖ ଖାଲି, ଏନ୍ତା କରୁଛେ ଯେ। ନି ରେ, କେତେ ସିରିୟସ୍ ଟପିକ୍ ଥି ଗୁଟେ କଥା ହଉଛୁଁ, ଯେତେବେଲେ ଦେଖୁଛୁ ମୋବାଇଲ୍ ତ ହୁରକୁଲି ହେଇଛୁ ନା, ଯେତେବେଲେ ଦେଖ କରଲ, କରଲ, କୁଚ୍ କୁଚ୍, କାଏଁଟା ଏନ୍ତି ଅଛେ ମୋବାଇଲ୍ ସବୁବେଲେ ରେତୁଛୁ ଯେ, ରେତୁଛୁ ଯେ, ଦେଖଲାଟା ଦେଖୁଛୁ ଯେ, କାଏଁଟା ରଖିଛୁ ଯେ କେଜାନି। ଦେଖୁଛ କେଁ? ଲୋକାଲ ପିଲା ଟୁକିଲ୍ ମାନଙ୍କର ଭିଡିଓ କେତେ ଭାଇରାଲ ହଉଛେ ଯେ, ଦେଖୁଛ କେଁ? ହଁ ରେ ଛାଡ଼, ଦିନକେ କେତେ ଭିଡିଓ ମାନେ ଆସୁଛେ, ଅନେକ ପ୍ରକାର ଭିଡିଓ ଭାଇରାଲ ହଉଛେ, ଏଟା କାଏଁ ଗେନ୍ଧା ଅଛି, ଛାଡ଼, ଖତରା, ହେ ନା, ହଟ୍। ଦେଖ, ଏକ ଦିନେ କମେଣ୍ଟ ଦେଖ, ଏକ ଦିନେ ଲାଇକ୍ ଦେଖ, ଏକ ଦିନେ ସେୟାର କି ଦେଖ, ଦେଖ, କେତେ ଲାଇକ୍ ଗଲା ନା ଯେ, ତୁଇ ଦେଖ ରେ, ଦେଖ। କି ବୁଆ? କାଁ ହେଲା ରେ? ଇ ବୁଆ? କାଁ ହେଲା? ଇ ବୁଆ, ଏଟା ତୁଇ କେ ରେ? ଏ ବୁଆ, ଏଟା ତ ମୁଇଁ ହେ। କେନ୍ ସୁଟିଂ କଲା ରେ? ବୁଡ଼ି ଗଲି, ବୁଡ଼ି ଗଲି ରେ। ଭାଇରାଲ କରିଦେଲା କେନ୍ ଯେ? ଏ ବୁଆ ଗୋ, ଆଉ କୋଡ଼ା ମାତ ବୁଡ଼ି ଗଲା, ବୁଡ଼ି ଗଲା, ବୁଡ଼ି ଗଲା। ଗେଣ୍ଡ କେ ଖା। ବୁଡ଼ି ଗଲି, ବୁଡ଼ି। ଆରେ, ଆରେ, ଶୁନ୍ ତ ରେ। ଆରେ, ଆରେ, ଶୁନ୍ ତ ରେ। ବେଟା ଖୁବ୍ ଚାଲାକ୍ ହଉଥିଲା। ଆମକେ ନି କହି କହି ମେଟି ଭେଟି ଯାଉଥିଲା। ବେଟା ଠିକ୍ ହେଇଛେ। ଯୋ, ଯୋ, ଚାଟି ଖାଇ ଯୋ। ବାକି ଗୁଟେ କାମ ରେ। ଇତାର ଜରିଆରେ କିନି ଆମେ ପଇସା ଦୁଇଟା କମେଇ ପାରମୁ। କେନ୍ତା କରି ଜାନଲୁ କେଁ? କେନ୍ତା କରି? ହେ ଯେନ୍ ସୁଟିଂ କରିଛେ, ହଁ। ସେ ପିଲାକେ ବ୍ଲାକମେଲ କରୁ ଆମେ। ହଁ। ହେଲା? ହଁ। ତୁଇ କଣ୍ଟାକ୍ଟ କର, ହଁ। ଆର୍ ତାକେ କଲ୍ କର, ଆର୍ ଜାନଲୁ କେଁ? ହଁ। କଲ୍ କରୁଁ, ଆର୍ ବ୍ଲାକମେଲ କରୁଁ, ଇତାର ବାଟୁ ବି ଦୁଇଟା ଝାଡ଼ମୁ, ଆର୍ ତାର ବାଟୁ ବି ଦୁଇ ପଇସା ଝାଡ଼ମୁ। କେନ୍ ଗୁଟେ ସୁଟିଂ କଲା ଯେ ବୁଡ଼ି ଗଲି ଇଟା। ମୁଇଁ ଖେଲ୍ ତ ଇ ବାଟ ସେ ବାଟ ଦେଖା ନାଇଁ ଆରୁ ଆରାମ ହେଇଗଲି ନା, ସାଇକେଲ ତ ଆଁଖିକେ ଲୁମଲାର କରିଛେ। ତୁଇ ଗୁଟେ ପ୍ଲାନିଂର କଥାଟେ କହିଦେବି ଶୁନ୍। ତୁଇ ଶୁନିଥିବୁ। ହଁ। ଯାହାର ଭିଡିଓ ଭାଇରାଲ ହେସି, ହଏ। ତାହାକେ ବ୍ଲାକମେଲ କରସନ୍ ଆର୍ ପଇସା ମାଗା ଯାଏସି, ଜାନିଛୁ? ବାକି ଇଟା ଉଲ୍ଟା ହେବା। କେନ୍ତା? ସେ ପିଲା ଯେନ୍ ସୁଟିଂ ନି କରିଛେ କେଁ? ହଏ। ଆର୍ ସେ ବେଟା ଯେନ୍ ଅପଲୋଡ କରିଛେ ଭିଡିଓ, କରିଛେ। ଆମେ ତାହାକେ ବ୍ଲାକମେଲ କରମୁ। ହଁ। ହେଲା? ହଁ। ଟଙ୍କା 10,000 ମାଗମା, ଆର୍ ସେ ଆସୋ, ହଁ। ଆର୍ ଆମର ତୋର ଭିଡିଓକେ ଯେନ୍ ଅପଲୋଡ କରିଛେ, କରିଛେ। ଆର୍ ଯେନ୍ ଭାଇରାଲ ନି କରିଛେ କେଁ? କେଚମୁ। ହଁ ଦା। କେନ୍ତା କରି ତାହାକେ ଧରମୁ ସେ? ଆମେ କେଁ? ହଏ। ଗୁଟେ କାମ କରୁ। କାଣା? ଇ ଯେନ୍ ଭିଡିଓ ନି ଅଛେ କେଁ? କେନ୍ଟା? ଇ ଯେନ୍ ଭିଡିଓ, ହଁ। ଯେନ୍ ଭାଇରାଲ ହେଇଛେ, ହଁ। ଇ ଭିଡିଓକେ ଆମେ ମୋବାଇଲ ଥି ଜାନଲ କେଁ, ହ୍ୱାଟ୍ସଆପରେ ଷ୍ଟାଟସ୍ ମାନେ ଦେମୁ। ହଁ। ଆଉ ଷ୍ଟାଟସ୍ ମାନେ ଦେଲା ପରେ ଲେଖି ଦେଇଥୁ ଷ୍ଟାଟସ୍ରେ, ଯେନ୍ ଯଦି ଭିଡିଓ ଯେନ୍ ଅପଲୋଡ କରିଛେ, କରିଛେ। ତାହାକେ ଇ ଭିଡିଓ ବହୁତ ବଢ଼ିଆ ହେଇଛେ, ତାହାକେ ଆମେ 10,000 ଟଙ୍କା ଦେମୁ, କାଏଁ ଯେ ଇ ଭିଡିଓ ବହୁତ ବଢ଼ିଆ ହେଇଛେ, ଆର୍ ଏତେ କମ୍ ଦିନ ଥି ଏତେ ଭାଇରାଲ ହେଇଛେ ବଲମା। ଆର୍ ଟଙ୍କା 10,000ର ଲାଲଚିରେ ଚାହେ ଯେନ୍ ଅପଲୋଡ ନି କରିଛେ କେଁ, ହଁ। ସେ ବେଟା ତ ଆସୁକେ। ବାସ୍, ବାସ୍। ଯେନେ ଇ ଭିଡିଓ ବନେଇଛେ, ତାହାକେ 10,000। ଓ ଦା, ଖୁସିର ଖବର ହୋ, ଦେଖି ଆସ ଜଲଦି। ଓ ରେ, ର, ପିସାବ କଲା ବେଲେ ଡାକସୁ ଯେ ଚେନ୍ ଧରି ହେଇଥିଲି। କହ, କାଁ ହେଲା? ଓ ଦା, ତମେ ତ ପୁରା ହିରୋ ହେଇଗଲ ହୋ। କେନ୍ତା? ପଢ଼ ହୋ ଇଟା। ଯେ ଭିଡିଓ ସୁଟ୍ କରିଛେ, ତାକୁ 10,000 ଟଙ୍କା। ଇବା 10,000 ଟଙ୍କା ମିଲବା କେଁ? ପୁରା 10,000 ଟଙ୍କା ମିଲବା। ର ରେ, ମକେ ବିଶ୍ୱାସ ନି ଲାଗବା। ତୋର ପିଠି ଦେଖମି କେ ଗୋଟେ ଥାପଡ଼। ହ୍ୟାଲୋ। ହଁ, ଆଜ୍ଞା, ନମସ୍କାର। ହଁ, ସେ ଷ୍ଟାଟସ୍ ଥି ଯେନ୍ ନମ୍ବର ଦେଇଥିଲ ସେ, ହଏ, ହଏ। ହେ ଭିଡିଓ ମୋର୍ ନାଁ ଥି ଛାଡ଼ା ହେଇଛେ ନା ଆଜ୍ଞା। ହଏ, ହଏ, ହଏ। ମୁଇଁ ଏକା ଆଉଥିଲି ରେ। ବଡ଼ ମା ବନିଆ ରହୁଥିଲି। ଆରୁ ବାଟେ ସୁଟିଂ କରି ଦେଖିଲି, ଆରୁ ମୁଇଁ ଏକା, ମୁଇଁ ଏକା। କେତେ ଟଙ୍କା? 10,000 ଟଙ୍କା ମିଲବା ଆଜ୍ଞା? ହଁ, ହଁ, ହଁ। ହଁ ଆଜ୍ଞା। କେନେ କା ବାଟା? ହଁ, ହଁ ଆଜ୍ଞା। ହଁ, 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 ହଁ। ବେଟା ଫସଲା ରେ। କେନ୍, କାଁ ହେଲା ଯେ? ଦେଖ, ଆସୁଛେଁ ବୋଲୁଛେ। ଏ ଭାଇ। ହଁ? ସେଟା ମୋର୍ କେନ୍ତା ହେଲା? ମକେ ବଚାବ କି ନି ବଚାବ? ପ୍ଲାନ୍ କଲ କି ନି କଲ? ମୁଇଁ ତ ବୁଡ଼ି ଗଲି, ବୁଡ଼ି ଗଲି। ବୁଡ଼ବାର୍ ନାଇଁ ନେ, ତୁଇ ଏଛେନ୍ ଉବକୁବୁ। ବେଟା ଆସୁଛେ, ଏଛେନ୍ ଆସୁଛେ ସେଇ। କର ତ, ମୋର୍ ସାମନେ ଟିକେ କଲ୍ କର, ତାକୁ ମୁଇଁ ଟିକେ ଶୁନସି। ମୋର୍ ସାମନେ କଲ୍ କର। ତୋର୍ ସାମନେ କରିଦଉଛେ, ସେ ଶୁନବୁ ଖାଲି ରହ। ହ୍ୟାଲୋ, ହଁ ଭାଇ, ହଁ, ତ ଆସୁଛ କେ ଭାଇ? ହଁ, କେତେ ଦୂର? ହେନ୍ତା କେଁ? ଗୁଟେ କାମ କର, ଶୁନ ନୁ, ତମେ ଏଇ ବସ୍ତି ଲଗେ ଆସ, ବସ୍ତି ଲଗେ ଆସ, ବସ୍ତି ଲଗେ ଆସ, ହେଲା? ରେ ବାବୁ। ହଁ। ଆଇନୁ ଗା ଟେଣ୍ଟ ଫେଣ୍ଟ ନି ଗା, ପ୍ରାଇଜ୍ କେନ୍ ନେବି? କି ଜାନୁ ହୋ? ଓ, ହରବରି ଥି ଦଉଥିବେ ପ୍ରାଇଜ୍, ଗାଏ କଥା ଲାଗି ଟେଣ୍ଟ ପାସରି ବି ଯାଇଥିବେ। ହାତରେ, ଇଟା କେ ସେମାନେ କେ? ହେଁ? ଇଟା ସେମାନେ। ଆସ, ଆସ। ହଏ। ରେ, ବାବୁମାନେ, ସେ ସୁଟିଂଟା ତମେ କରିଥିଲ, ହେଁ? ହଏ ଆଜ୍ଞା, ଆମେ କରିଥିଲୁ। ତମେ କରିଥିଲ? ଆଚ୍ଛା, ଆଚ୍ଛା, ହେନ୍ତା କର, ରହ, ରହ, ଦିଅ। 10,000 ଦେମୁ। 10,000 ଦିଅ, ଟିକେ, ଟିକେ ରହ, ଆନୁଛୁ, ଆନୁଛୁ। ପ୍ରାଇଜ୍ ବି ଦେମୁ, ଆର୍ 10,000 ଦେମୁ। 10,000 ବି ଦେମୁ। ଆରେ, କରନ୍ ଭଞ୍ଜା, ଆ ବେଟା, ଚଲା, ଏ ବେଟା। ତୁଇ? ହଁ? ସୁଟିଂ କରବୁ ନା? ଏ, ରସିଆନ, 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 ରସିଆନ। ହେଁ? ଏ ବା, ଶୁନ, ଶୁନ, ଶୁନ। ସୁଟିଂ କରବ କେ? ମକେ ଝନେ ଲୋକେ ବାନ୍ଧ, ଏଟା ଛାଡ଼ି ଦିଅ, ଏ କଲେଜ ଯାଏସି। ହେଁ? ଏ, କେନା କମରେ? ଛାଡ଼ ମକେ, କେନା କମରେ? ଏ, ଛାଡ଼, ଏ, ବୁଲା ରେ, ବୁଲା ରେ, ଧର, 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 ଧର। ଛାଡ଼ ନାଇଁ, ଏ, ଧର, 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 ଏ, ଧର, ଧର, ଧର। ନାଇଁ ହୁଏ, ନାଇଁ କରେ। ଆରେ, ଚାଲ ତ ବେ। ସେ ବଚା, ଇନେ ମତ, ଇନେ, ଏ, ଛାଡ଼ି ଦେ, ଛାଡ଼ି ଦେ, ଇନେ ମତ, ଇନେ ମତ। ଧରିଥିଲେ ମକେ କୋନି ଖୋଲେ। ଛାଡ଼, ଇନେ ମତ, ଇନେ ମତ, ଇନେ ମତ। No, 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 no. ଜୁହାର ଦର୍ଶକ ବନ୍ଧୁ। ଜୁହାର। ଭିଡିଓକେ ଦେଖୁନ୍, ଇ ଭିଡିଓଟା କେବଲ ଏଣ୍ଟରଟେନମେଣ୍ଟ ପର୍ପୋଜରେ ଆମେ ତିଆରି କରିଛୁଁ। ଆପଣମାନେ ଭିଡିଓକେ ଦେଖୁନ୍, ଲାଇକ୍ କରୁନ୍, କମେଣ୍ଟ କରୁନ୍ ଆଉ ସେୟାର କରୁନ୍। ଧନ୍ୟବାଦ। ସବସ୍କ୍ରାଇବ କରବେ, ସବସ୍କ୍ରାଇବ। ଆରୁ 1000 ଲାଇକ୍ ଯିବାର କଥା, ଆରୁ 1000 ଯଦି ଲାଇକ୍ ଅଛେ, ଯେ ଆମର ଟାର୍ଗେଟ ଅଛେ, ଯଦି 1000 ଲାଇକ୍ ଗଲା ବେଲେ ଇତାର ପାର୍ଟ ସିଓର ଆସବା। ଆଉ ବହୁତ ମେହନତ କର୍ମା, ଯାହା ମେହନତ କରଛୁଁ, ଇତାର ଆଉ ଡବଲ ମେହନତ କର୍ମୁ। ଆରୁ ଆପଣମାନଙ୍କର ପ୍ୟାର ଦରକାର, ଆରୁ ଆଶୀର୍ବାଦ ଦରକାର। ଆଗକେ ବି ଏନ୍ତା ଏନ୍ତା ଭିଡିଓ ଆସବା। ଇଟା କଟ୍ କରବ।